ନମସ୍କାର ଆଜ୍ଞା। ଆଦିବାସୀ ତେଲ୍ ଯେନ୍ଟା ଇଣ୍ଟରନେଟ୍ ନେ ବେଶୀ ଭାଇରାଲ ଚାଲୁଛେ, ହେଲେ ଇ ଭିଡିଓ ତି ତମକେ ଆଦିବାସୀ ତେଲ୍ ନାଇଁ ଦେଖେଇକରି ହାତ ରନ୍ଧା ଜଡ଼ା ତେଲ୍ ଦେଖାମା। ହାତ ରନ୍ଧା ଜଡ଼ା ତେଲ୍ ହଉଛେ ଏକଦମ ଦେଶୀ କ୍ୱାଲିଟି। ଆର୍ କେନ୍ କେନ୍ ପ୍ରକାରେ ବନୁଛେ, ତାର୍ କ୍ୱାଲିଟିଟା କେତେ, ତାର୍ ପାୱାରଟା କେତେ, ତ ଆସ ଦେଖମା। ଏଇ, ପକ। ନମସ୍କାର ଆଜ୍ଞା। ନମସ୍କାର, ନମସ୍କାର। ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ପଙ୍କଜ ବାବୁ ଚ୍ୟାନେଲ୍ ନୁ ଆସିଛେ। ଆମର୍ ଦର୍ଶକ ବନ୍ଧୁ ଜାନବାକେ ଚାହୁଁଛନ୍ ଯେ ଇ ଜଡ଼ା ତେଲ୍ କେନ୍ କେନ୍ ପ୍ରକାରେ ବନା ହଉଛେ, ଇଥି କାଣା କାଣା ଜଡ଼ି ବୁଟି ଡଲା ହଉଛେ। ହେଲେ ଇ କଥା ଛାଡ଼, ପରେ ବି ଜାନମା ଯେ ଇ ତେଲର୍ ନାଁ ଜଡ଼ା ତେଲ୍ କେନ୍ତା ପଡ଼ଲା? ହଁ, କହେମି, କହେମି। ଏତାର୍ କ୍ରେଡିଟ୍ ମୋର୍ ଦାଦି କେ ଯୁଛେ ହୋ। ତମର ଦାଦି କେ? ହଏ। କେନ୍ତା? ହେନ୍ତା ନି ସେ ଆଜ୍ଞା, ମୋର୍ ଦାଦି କେ ଅନଲା ଝଡ଼ା। ତ ହେ ଦିନ ତେଲର୍ ନାମ ପଡ଼ିଛେ ଜଡ଼ା। ବାହ, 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 ବହୁତ ବଢ଼ିଆ, ବହୁତ ବଢ଼ିଆ। ଦେଖଲ ତ ଦର୍ଶକ ବନ୍ଧୁ, ତାର ଦାଦି କେ ହେଲା ଝଡ଼ା, ତାର ନୁ ପଡ଼ଲା ଇ ତେଲର୍ ନାଁ ଜଡ଼ା। ହେଲେ ଆମେ କେନ୍ତା ମାନମୁ ଆଜ୍ଞା, ତମର ଇ ଜଡ଼ା ତେଲ୍ ଲଗାଲେ ବାଲ୍ ଷ୍ଟ୍ରଙ୍ଗ ହେବା, ଗ୍ରୋ ବି ହେବା, ଆର୍ କଲିଆ ବି ହେବା? ଗ୍ରୋର କଥା ଛାଡ଼ି ଦେନ ଆଜ୍ଞା, ତମର ଆଗ ତ ଆଗ ସାଇଡ୍, ତମର ପଛାଡ଼ କେ ବି ବାଲ୍ ଆସିଯିବା। ବାବୁ, ଆଜ୍ଞା କେ ଡେମୋ ଦେଖା ରେ। ଠିକ୍ ଅଛେ, କରୁଛେ। ଅସମ୍ଭବ! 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 ଇଟା ଗୁଟେ ଚମତ୍କାର। ମତେ ତ ଏବେ ବି ଡାଉଟ୍ ଲାଗୁଛେ। ମ୍ୟାଗି ବନାବାକେ 2 ମିନିଟ୍ ଲାଗ୍ସି, ବାଲ୍ ଉଗାବାକେ ତ 1 ମିନିଟ୍ ବି ନି ଲାଗବାର। ଅସମ୍ଭବ! ତମକେ କାଣା ଡାଉଟ୍ ଲାଗୁଛେ ହୋ? ଏବେ ବି ବାଲ୍ କେ ଡାଉଟ୍ କରୁଛ କେଁ? ବାଲ୍ ଡାଉଟ୍ ଲାଗୁଛେ? ଚାଲ ଦୁସରା ଟେଷ୍ଟ କରି ପକାମା। ଯେ ଆଜ୍ଞା, କେନ୍ତା ଡେମୋ ଦେଖାବାକେ ଚାହୁଁଛ ତମେ? ତମର ଦୁଇ ଆଖି ନେ ଦେଖବ, ତମକେ କେନ୍ତା ଡେମୋ ଦେଖାମୁ ଯେ। ଇଟା ଦେଖୁଛ? ହଁ, ହଁ, ଦେଖୁଛେ। ବାବୁ। ହଁ ଗୁରୁଜୀ। ଆଜ୍ଞା କେ ଡେମୋ ଦେଖା। ଠିକ୍ ଅଛେ ଗୁରୁଜୀ। ଅର୍ଜୁନ ହରି, ଅର୍ଜୁନ ତୁ ଡରିବୁ ନାହିଁ। Oh my God! ଅନବିଲିଭେବଲ! ଜଡ଼ା ତେଲର କମାଲ! ତାର ବଡି ହିଲି ଯାଉଛେ, ତାର ଗୋଡ଼ ଦୁଇଟା ହଲି ଯାଉଛେ, ଲେକିନ ତାର ବାଲ୍ ଟକ୍ ଟାକ୍ ନି କରବା। Oh my God! ଇ କି ଚମତ୍କାର! ମତେ ତ ଏବେ ବି ସ୍ୱପ୍ନ ଯେନ୍ତା ଲାଗୁଛେ। କାଏଁ ବୋଲୁଛ ଦର୍ଶକ ବନ୍ଧୁ? ଲେକିନ ମୋର ମନେ ଏବେ ବି ଡାଉଟ୍ ଅଛେ। ଆର୍ କାଣା ଡାଉଟ୍ ଅଛେ ହୋ? ତମେ ମୋର୍ ଜଡ଼ା ତେଲ୍ କେ ଡାଉଟ୍ କରୁଛ କେଁ? ଠିକ୍ ଅଛେ, ଆର୍ ଗୋଟେ ଡେମୋ କରି କରି ଦେଖାବି। ବାବୁ! ହଁ ଗୁରୁଜୀ। ଅର୍ଜୁନ ତୁ ହାରିବୁ ନାହିଁ। Oh my God! ଇ କି ଚମତ୍କାର! ଦେଖି ପାରଲ ତ ଜଡ଼ା ତେଲର କମାଲ। ଗାଡ଼ିର ସ୍ପିଡଟା ହଉଛେ 120, କିନ୍ତୁ ଗାଡ଼ି କେ ଆଗକେ ବଢ଼େଇ ନି ଦେବାର। ମତେ ତ ବିଶ୍ୱାସ ହେଇଗଲା, ତମକେ କାଣା ଲାଗୁଛେ? ବାଇଗନ୍। ଦେଖି ପାରଲ ତ ଦର୍ଶକ ମାନେ, ଜଡ଼ା ତେଲର କମାଲ, ତାର ପାୱାର କେତେ, ତାର ଷ୍ଟ୍ରଙ୍ଗ କେତେ। ମତେ ତ ବେଶୀ ଭଲ୍ ଲାଗଲା, ମୁଇଁ ଦୁଇ ବୋଟଲ ନେଇକରି ଯିମି। ଯଦି ତମମାନକେ ବି ଦରକାର ଅଛେ ଜଡ଼ା ତେଲ୍, ହେଲେ ଆମର୍ ପଙ୍କଜ ବାବଲୁ କମେଡି ଚ୍ୟାନେଲ୍ ନୁ ସମ୍ପର୍କ କର। ଆମର୍ ସବସ୍କ୍ରାଇବର ଲାଗି 50% ଛୁଟ୍ ଅଛେ। କାଏଁ ବୋଲୁଛ ହୋ? ଏକ୍ଚୁଆଲି ସହି କହୁଛ ବାବଲୁ ଭାଇ, ଆଜିର୍ କାଲି ଲୋକମାନେ କେମିକାଲ କେ ଜାଦା ୟୁଜ୍ କରୁଛନ୍, ନେଚୁରାଲ କେ ଛାଡ଼ି ଦୁଛନ୍। 15 ସାଲର ପିଲାକେ ଦେଖବ ବେଲେ ତାର୍ ବାଲଟା ଭରଭରା ନେ ପାକିଗଲା। ମୋର୍ ବୁଢ଼ା ଦା ଥିଲା ହୋ, ମରିଗଲା, ତାର୍ ମରବା ପେତେ ତାର୍ ବାଲ୍ କଲିଆ କେ କଲିଆ ଥିଲା। ତ ଇଟା ହେଲା ନେଚୁରାଲ ପାୱାର। ତ ଚ୍ୟାନେଲ କେ ଲାଇକ୍ କର, ସବସ୍କ୍ରାଇବ କର, ବେଲ୍ ଆଇକନ୍ ଦବାଅ। ଦବାଅ। ଜଡ଼ା ତେଲ।